Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ, ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛେ ବୁଧବାର, ତ ଚାଲୁନ୍ ଆଜି ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଉ ଦେଖୁନ୍, ଏଇଟା କେନ୍ତା ବାହାରୁଛେ, ଖାଲି ଗୁଟେ ପରେ ଗୁଟେ, ଫେର୍ ଏଠାନେ ଗୁଟେ ବାହାରୁଛେ, ଏନ୍ତା ଦାଗ ହେଇଯାଉଛେ। କାଣା କହେମି କହୁନ୍, କାଣା ଲଗାଲେ ହେବା? ଏଇଟା କମେଣ୍ଟ କରିକି ଟିକେ କହେବେ, ବ୍ରଣ କେନ୍ତା କଲେ କ୍ଲିୟର ହେବା ଯେ। ତ ଆଜିକା ସକାଲୁ ଝାଡୁ, ପୋଛା, ବର୍ତନ ସବୁ ସାରଲି, ଆଉ ନାସ୍ତା ବି କରି ସାରଲୁ ନ କହୁନ୍ ତ, ସେ ବି ଅଛନ୍, ଆଜକା ତ ରାତି ଯିବେ ବୁଧବାର ବେଲେ, ତ ସେ ବି ଅଛନ୍, ତ ସେ ବି ନାସ୍ତା କରି ସାରଲେନ, ମୁଇଁ ବି ନାସ୍ତା କରି ସାରଲିନ, ମୁଇଁ ଭାତ ବସେଇ ଦେଇଛେଁ କହୁନ୍ ତ, କାରଣ ରାତିରେ ବି ଭାତ ରାନ୍ଧିଥିଲି ଯେ, ମାନେ ଜଣକର ଭାତ ବି ଆମେ ନି ଖାଇ, ଜଣକର ଭାତ ଅଛେ, ଜହ ଯୁଡେ ଭାତ ଅଛି କହୁନ୍ ତ। ତ ଆଜକା ଲେଟ୍ ହେଲାନ, ଏଖନକା 10 କେତେ ବଜିଗଲାନ? ହଁ, 10:20 ହେଲାନ, 10 ବଜାନ ଭାତ ବସେଇଛେଁ କହୁନ୍ ତ। ରାତି ଲାଗି ହେଲେ ଭାତ ରାନ୍ଧି ଦେଉଛେଁ, ଆଉ ଭାତ ନି ରାନ୍ଧେ ଥରେ, କାହେଲେ ସେମାନେ ଖାଏବାନି ପୁରା, ଏତ୍କି ଯୁଡେ ଖାଏବେ, ଚାହା ପିଇଦେବେ 8 ବଜେ କହୁଛ, ଆଉ ଭାତ ଖାଇଲା ବେଲେ ନଟଙ୍କି କରସନ୍ ଜାନିଛ। ଯଦି ଚାହା ନି ପିଅ କହେବ ହେଲେ ଏଟା ଝଗଡ଼ା ହେମୁ ଦୁହିଟା। ତ ସେଥିର୍ ଲାଗି ବୋଲି ମୁଇଁ ନି କହେବାର୍ କିଛି। ଆଉ ଥରେ ଦି ଭାତ ରାନ୍ଧି ଦେଇଛେଁ, ଯେନ୍ ଏତେ କେତେ ରହିଥିବାଟା ଖାଏବେ, ତାମାନେ ଡ୍ୟୁଟି ଯିବେ, ମୁଇଁ ଜାଣା ହେଲେ ଖାଇଦେବି ନ। ତ ସେଟା ଥିଲା କଥା। ଆଉ ସେମାନେ ଏଖନକା କପଡ଼ା ମାନକେ ଆଇରନ୍ ଦଉଛନ୍, ମୁଇଁ ଦେଖାମି ଆପଣମାନକୁ। ତ ଚାଲୁନ୍ ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଆଡ଼େ ସକାଲୁ ବର୍ଷା ଯେ ବର୍ଷା ଯେ ବର୍ଷା ଯେ ବର୍ଷା, ବନ୍ଦ ହିଁ ନି ହେବାର୍। ଗାଧିଛେଁ ଯେ ମୁଇଁ ନାଇଟିଟା ବି ନିହା ଶୁଖେଁ, ସତ୍ କହୁଛେଁ, ହେତ୍କି ବର୍ଷା ହଉଛି। ତ ରାତି ବି ହଉଥିଲା, ରାତି ବି ବହୁତ ବର୍ଷା ହେଇଛି। ଆଜ୍ ସକାଲୁ ବି ଦେଖୁଛେଁ ବର୍ଷା ହଉଛି। ତ ଚାଲୁନ୍ ପରେ ଫେର୍ କଥା ହଉଛେଁ ମୁଇଁ। ଭାତ ତ ହେଟା କରୁଛେଁ, ମାନେ ଆଇରନ୍ ଦଉଛନ୍ କପଡ଼ା ଲତା ସବୁ, ଦେଖାମି ଆପଣମାନଙ୍କୁ ଟିକେ ପରେ। ଆମର ଆଡ଼େ କେନ୍ତା ବର୍ଷା ହଉଛି, ଏଟା କାଣା ଦେଖାମି ଡେଲି ଡେଲି ବର୍ଷାକେ ହେଲେ କହୁଛେଁ ଆମେ ଦେଖାବାର କହୁନ୍ ତ। ଆଉ କାଲ୍ ଆନିଥିଲେ ଦେଶୀ ଚିକେନ, କାଲ୍ ଆନିଥିଲେ ଦେଶୀ ଚିକେନ, ତ ଦେଶୀ ଚିକେନ ଏଛେନ୍କା ଦେଖିପାରବେ ଆଇରନ୍ ଦଉଛନ୍ ହେନ, ଖଟକି ଘିଚି ଆନିଛନ୍ ଦିଅ। କାଲ୍ ଆନିଥିଲେ ଦେଶୀ ଚିକେନ ଯେ କିନି ଅଛେ ନ ଚିକେନ କହୁନ୍ ତ, କେତେ ଖାଏବ କହ? ତ ମନ୍ କାଲକା ଉପାସ ଥିଲି ମୁଇଁ, ପରଦିନ ଉପାସ ଥିଲି, କାଲକା ମତେ ମାନେ ଏତେ ଯୁଡେ ଯୁଡେ ଖାଇଛେଁ ମୁଇଁ, ସେଥିର୍ଲାଗି ବୋଲି ମତେ ମାନେ ମନ୍ ନି ଲାଗୁଥାଇ କହୁନ୍ ତ ଖାଇବାର୍ ଲାଗି। ତ ସେମାନେ ତ ହେନ୍ତା ହିଁ ବିନ୍ କହେ କମ୍ ଖାଏସନ୍, କାହାର କଥା କହେବି। ତ ସେଟା ଥିଲା କଥା। ଚାଲୁନ୍ ପରେ ଫେର୍ କଥା ହଉଛେଁ। ତ ଚିକେନ ଅଛେ, ଚିକେନ ଗରମ କରବି ଆଉ କାଏଁ ତୁନ୍ ରାନ୍ଧବି କି ଜାନି। ଇମାନଙ୍କୁ କାଲକା କହିଲି ବଜାର ନୁ ତୁନ୍ ଶାଗ ଆନି ଆସବ କହିଲି, କାଁ କହିଲେ ଜାନଲେ ଜାନିଛ, କହିଲେ କି ମୁଇଁ ଖାଲି ଯାଉଛେଁ ଝୁରି ଶିକାର ଯେନ୍ଟା ହେବା ଗୁଟେ ପ୍ରକାରର ଧରି ଆସବି ଆଉ କିଛି ନି ଆନେ କହିଲେ। ତ ମୋର୍ ପାଖେ ଏଖେନ୍ କିଛି ବି ତୁନ୍ ଶାଗ ନି, ବାଇଗଣ ଅଛି ଦେଖା ଲାଗୁଛି, ଯାଉଛେଁ ଦେଖମି, ନାହେଲେ ସେ 12, 1, 1:30 ବଜିଆ ଯଦି ବଜାର ହେବା ହେଲେ ଯାଇ ଦେଖିବି, ଆଣ୍ଟି ଘରେ ଯଦି ଯିବେ ହେଲେ। ଇମାନେ ନାଇଁ ହେଲେ ତ ଥିବେ, ପଠାବି ଏଛିନିକା ଆଇରନ୍ ଦେଇ ସାରଲେ ଯିବେ। ଟମାଟର ଟିକେ ନି ଥିଲେ ଘରେ ଭଲ୍ ଲାଗେନି। ଆପଣମାନଙ୍କୁ କେନ୍ତା ଲାଗ୍ସି ଯେ କହେବେ ତ କମେଣ୍ଟ କରି କରି। ତ ଚାଲ ପରେ କଥା ହଉଛେଁ। ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ତ ଏଛିନି ସନ୍ଧ୍ୟା ହେଇଗଲାନ କହୁନ୍ ତ। ତ ମୁଇଁ କାଣା ବନାମି, କେନ୍ତା କରମି ଯେ କି ଜାନି। ତ ଭାତ ଅଛେ, ଆଉ ଫିର୍ କାଣା ବନାମି କି ଜାନି, ମାନଙ୍କୁ ଟିକେ ପଚରା ନା ଗୋ। କାଣା ବନାମା? ବନାମା କି ଏଇଥି ଖାଇଦେବ? ତ କାଣା ଭଜା ଭୁଜି କରମି, ବହୁତ ଜିନିଷ ଅଛେ କହୁନ୍ ତ। ତ ଜହ୍ନି ରାନ୍ଧଲେ ଖାଇବେ, କେନ୍ତା କରମି ପଚରାସି। ଚାଲ, ବନାଲା ବେଲେ ଆପଣମାନଙ୍କର ସାଙ୍ଗେ ସେୟାର କରମି। କାହେଲେ ମୋର୍ ମୋବାଇଲ ଷ୍ଟାଣ୍ଡଟା କାଣା ହେଇଛି ଜାନିଛନ୍ କେଁ? ଗୁଟେ ସାଇଡ୍ ପୁରା ଭାଙ୍ଗି ଯାଇଛେ। କେନ୍ତା ହେଲା ହେନ୍ତା ଭାଙ୍ଗି ଯାଇଛେ କି ଜାନି, ତ ଦେଖମି ସେଲ୍ଫି ଷ୍ଟିକ୍‌ରେ ହେବା ହେଲେ ସୁବିଧା କରମି। ଚାଲୁନ୍ ପରେ କଥା ହଉଛେ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ ମୁଇଁ ଭେଣ୍ଡି ଆଉ କରଡି ଭଜା କରୁଛେଁ। ତ ସକାଲେ କିନି ମୁଇଁ ଆଦେ ହେ ଭିଡିଓଟା ଷ୍ଟାର୍ଟ କରିଦେଲି, ଆଉ କିଛି ବି ଭିଡିଓ ନି ବନେଇ କହୁନ୍ ତ। କାଁ ହେଲା ଯେ କି ନି ବନେଇ ମାନେ କିଛି ହେନ୍ତା ବେଶୀ କିଛି ରନ୍ଧା ବଢ଼ା ନି କରି। ତ କାଲକା ତ ଦେଶୀ ଚିକେନ୍ ରାନ୍ଧିଥିଲୁ, ଦେଖେଇଥିଲି, ତ ସେ ଚିକେନ୍ ଫେର୍ ରାନ୍ଧଲି। ତ ଇଟା ସନ୍ଧ୍ୟା ବେଲେ ଫେର୍ ଅଛେ, ମାନେ ଆନି ଆଇଥିଲେ କହୁନ୍ 750 ଗ୍ରାମ, କେତେ ଖାଏବ କହ ତ, ଦୁଇଟା ମନୁଷ ଅଛୁଁ ସେଥିର୍ଲାଗି ବୋଲିକରି। ତ ମୁଇଁ ସନ୍ଧ୍ୟା ବେଲେ ଇଟା ଭେଣ୍ଡି କରଡି ଭଜା ଆଉ ହେଟା ଦେଶୀ ଚିକେନ୍ କରି ତରକାରୀ କରିଥିଲି। ତ ସେଟା ଥିଲା କଥା। ଏଇଟା ମୁଇଁ ଭେଣ୍ଡି କରଡି ଭଜାକେ ଭାଜି ଦଉଛେଁ, ଆପଣମାନଙ୍କୁ ସାଙ୍ଗେ ଟିକେ ସେୟାର କରିଦଉଛେଁ କହୁନ୍ ତ ବେଶୀ ବେଶୀ। ତ ଆମେ ଦୁଇଟା ଲୋକ ଅଛୁଁ ଯେ ରାନ୍ଧଲେ କାଁ କରବ, ତ ସେଟା ଥିଲା କଥା। ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୁଇଁ ଭେଣ୍ଡି ଆଉ କରଡି ଭାଜୁଛେଁ, ଏଛିନିକା ନିହା ହଏ କହୁନ୍ ତ, ଅଧା ହେଇଛେ। ତ ଏଇଟା ପୁରା ଭଲସେ ଭଜା ହେବା ତ ପୁରା ଭାଜିମି କିଛି। ହେ। ତ ମୁଇଁ ଭିଡିଓରେ କେତେଟା କଥା ସେୟାର କରବାର୍ ଲାଗି ଚାହୁଁଥିଲି, ବଟ୍ ନି କରେ କହୁନ୍ ତ। ମତେ ମାନେ କହେବି ଲେଖା ଲାଗୁଥିଲା, ଫେର୍ ଭାବଲେ ନାଇଁ, ନି କହେ କହିକରି, ତ ସେଥିଲାଗି ନି କହେଲି। ଆଜିକା ବହୁତ ଛୋଟ ଭିଡିଓଟେ ବନେଇଛେଁ, ବେଶୀ ମାନେ ଭିଡିଓ ବଡ଼ ନି କରି। ତ ସେଟା ଥିଲା କଥା। ଗରମ ଏତ୍କି ଲାଗୁଛେ, କାଣା କହେମି। ଆମର ଆଡ଼େ କିନି ବର୍ଷା ହଉଛେ, ଶୁଖବାର୍ ନି, ସବୁଆଡ଼େ କପଡ଼ା ଲତା ଶୁଖା ହେଇଛେ, ଯାଇ ଦେଖବ ତ ଇଗ୍ନୋର କରବେ ଟିକେ। ତ ଇଟା କିନି ମୋର୍ ହଜବେଣ୍ଡ ଦେଖୁନ୍, ଘର୍ ଯିବାର୍ ଲାଗି ତାକର କପଡ଼ା ଲତା ପ୍ୟାକିଂ କରି ସାରଲେନ। ହେନେ ମୋର୍ ଶାଢ଼ୀଟା ଅଛେ, ଗ୍ରୀନ କଲର ଶାଢ଼ୀଟା ଧୋଇବାର ଅଛେ, ଆଉ ହେନେ କାଚଲା କପଡ଼ା ଲତା ଫେର୍ ଅଛେ କହୁନ୍ ତ। ତ ସେଟା ଥିଲା କଥା। ତାକରଟା ସେମାନେ ପ୍ୟାକିଂ କରି ସାରଲେନ, ମୁଇଁ ମୋରଟା କରମି, କାଁ ହଉଛି, ଅଛି ନ ବହୁତ ଦିନ, ତ ସେଥିର୍ଲାଗି ମୁଇଁ ପ୍ୟାକିଂ ନିହା କରେ। ଆଇରନ୍ ଦଉଥିଲି, ଆଜକା ନି ଦେଖାଲି ହେଟା। ଆଇରନ୍ ଦେଲେ ଆଉ ସବୁ କପଡ଼ା ଲତା ବେଗ୍ ଥି ଭରି କରି ସାରି ଦେଲେନ। ଘର୍ ଯିମୁ ବୋଲିକରି, ତାମାନେ ଘର୍ ଯିମୁ ବୋଲିକରି କହୁନ୍ ତ। ତ ସେଟା ଥିଲା କଥା। ଆଉ ଏଛନିକା ତ ମୁଇଁ ଭେଣ୍ଡି ଆଉ କରଡି ଭାଜୁଛେଁ। ଚାଲୁନ୍, ଟିକେ ପରେ ଫେର୍ କଥା ହେମି ଆପଣମାନଙ୍କର ସାଙ୍ଗେ, ଭାଜି ସାରସି। ଆଉ କାହେଁ ଜାନି ମୋର୍ ନଖ୍ ଦୁହିଟା ଚିଅଉଛେ ଆଜକା, କେନ୍ତା କିଜାନି ବୁଆ। ଚାଲୁନ୍, ପରେ କଥା ହଉଛେଁ। ସୋ ଫ୍ରେଣ୍ଡସ୍, ଇଟା ଦେଖିପାରୁଥିବେ, ଫାଇନାଲ୍ ଲୁକ୍। ଭେଣ୍ଡି କରଡି ଭଜା ହେଇଗଲା ପୁରା। ଟିକେ ତେଲଟା ଅଧିକା ହେଇଯାଇଛେ କହୁନ୍ ତ, ଚଲବା, କିଛି କଥା ନି। ତ ସେଟା ଥିଲା। ଆଉ ଜଣେ ମତେ କମେଣ୍ଟରେ କହୁଥିଲେ ଯେ ତମେ ଡେଲି ମତଲବ ସଜେଇ ଫଜେଇ ହେଇକରି ତମେ ଭିଡିଓ ଛାଡ଼ ତ ଭଲ୍ ଲାଗ୍ବା କହିକରି କହୁଥିଲେ। ତ ହଁ, ଛାଡ଼ମି, ଟିକେ ରହୁନ୍, କାଁ ହେଲେ ଆଜି କି ଦିହେଁ ଭଲ୍ ନି ଥିଲେ ଭଲ୍ ନି ଲାଗେ, ତ ସେଥିର୍ଲାଗି ବୋଲି। ତ ବହୁତ ଜଲ୍ଦି ଛାଡ଼ମା। ତ ଇଟା ଦେଖିପାରୁଥିବେ, ଦେଶୀ ଚିକେନ୍ କୁକର୍ରେ ରାନ୍ଧିଥିଲି, ତ ଇଟା ଅଛେ। ତ ଇଟା ମୁଇଁ ଦେଖେଇ ଦଉଛେଁ ଆପଣମାନଙ୍କୁ, କେଡ଼େଟେ କୁକର୍ ଅଛେ ଆଉ କେଡ଼େଟେ, କେତେ ଚିକେନ୍ ଅଛେ ଯେ ଚଲବା, କିଛି କଥା ନି, ଖାଇଦେମା, ଆମେ ତ ଖାଇମା ଆଉ। ସୋ ଫ୍ରେଣ୍ଡସ୍, ଆପଣମାନେ ଦେଖିଲେ ମୋର ଇଟା ଭଜା ହେଇଗଲା। ଏଛିନିକା ମାନେ ଚିକେନ୍ ଥିଲା କାଲିଟା କହୁନ୍ ତ, ମାନେ ସନ୍ଥେଇକି ରଖିଦେଇଥିଲି, ଆଜକା ରାନ୍ଧିଛେଁ। ତ ସେଟାକେ ସକାଲେ ଫେର୍ ରାନ୍ଧିଥିଲି, ଅଛେ, ଏଛିନିକା ଫେର୍ ହେଇଯିବା। ତ ଗରମ କରିଦେଇଛେଁ ସକାଲେ ରାନ୍ଧିଥିଲିଟାକେ, ନାଇଁ ଖରାପ ଲାଗ୍ବା କହିକରି, କେନ୍ତା ଲାଗ୍ବା କେନ୍ତା ନି ଯେ। କେତେ ଟାଇମ୍ ହେଲାନ ବା? 8:30 ହେଲାନ। ମୋର୍ ହଜବେଣ୍ଡ ଯାଇଛନ୍ ଲାଟ୍ରିନ୍, ଲାଟ୍ରିନ୍ କହୁଛନ୍ ହେଟା। ହଁ, ଆସ୍ବେ ହେଲେ କେନ୍ତା କରବେ, କେତେବେଲେ ଖାଇବେ ଯେ ପଚରାବି, ଟିକେ ଟାଇମ୍ ଲାଗ୍ବା କେନ୍ତା କରବା ବୋଲି। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର୍ ଭିଡିଓଟା ଇନ ଏଣ୍ଡ କରୁଛେଁ। ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ। ଆମର୍ ଚ୍ୟାନେଲରେ କେହି ଯଦି ନୂଆ ଅଛେ, ଆମର୍ ଚ୍ୟାନେଲକେ ସବସ୍କ୍ରାଇବ୍ କରିଦିଅ, ଲାଇକ୍ କରିଦିଅ, କମେଣ୍ଟ କରିଦିଅ, ସେୟାର ବି କରିଦିଅ। ତ ରନ୍ଧା ଘର ଟିକେ କ୍ଲିନ୍ କରବାର ଅଛେ ମତେ ନୂଆଖାଇ ଲାଗି। ଯେନ୍ତା ହେଲେ ଏନ୍ତା ହିଁ ତ ସବୁବେଲେ କ୍ଲିନ୍ କରୁଛେଁ। ତ ଭାବଲି ଟିକେ ଘର ଯିବାର ଆଗରୁ ଟିକେ କ୍ଲିନ୍ କରି ରଖିଦେଇଥିମି ଯେ ଆସଲେ ମସ୍ତ ସଫା ସଫା ଲାଗ୍ବା, ହେନ୍ତା ଭାବୁଛେଁ। କହୁନ୍ ତ ଦିନେ ଦୁଇ ଦିନ ଯାଉ ଆଉ କରମି। ହେଲେ ଦିନେ ଦୁଇ ଦିନ କାଣା, କାଲି ପରଦିନରେ ମୁଇଁ ସାରିଦେମି ମୋର୍ ବୁତା। ତ ଚାଲୁନ୍, ପରେ ଫେର୍ କଥା ହଉଛେଁ ଆପଣମାନଙ୍କର। ପରେ ଆଉ କାଣା କଥା ହେମି। ଗୁଡ୍ ନାଇଟ୍, ଟାଟା। ମୋର୍ ହଜବେଣ୍ଡ ଏଛିନି ଖାଇବେ, ଡ୍ୟୁଟି ଯିବେ। ତ ଚାଲୁନ୍, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡିଓରେ।